ଆସଲା ନୂଆ ସିନିୟର ସିଟିଜନ୍ କାର୍ଡ। ଯଦି ଆପଣଙ୍କର ଘରେ ବି 60 ବର୍ଷର ଲୋକ୍ ଅଛନ୍ କିମ୍ବା 60 ବର୍ଷରୁ ଉର୍ଦ୍ଧ୍ୱ କିଏ ବି ଅଛେ, ତ ଆପଣ ସେ ତାର୍ ସିନିୟର ସିଟିଜନ୍ କାର୍ଡ ବନେଇ ପକଉନ୍, ଯେନ୍ଥିନ୍ କି ସେମାନେ ଟ୍ରାଭେଲିଂ, ଗଭର୍ନମେଣ୍ଟ ଅଫିସ କିମ୍ବା ହସ୍ପିଟାଲରେ ବହୁତ କିଛି ସୁବିଧା ପାଇବେ। ତ ଆଜିର ଭିଡ଼ିଓ ଥିରେ ମୁଇଁ ଆପଣଙ୍କୁ ବତାମି କେନ୍ କେନ୍ ସୁବିଧା ପାଇବେ, କେନ୍ତା କରି ଆପଣ ଅନଲାଇନରେ ଆପ୍ଲାଏ କରିପାରବେ, ପୁରା ଷ୍ଟେପ୍ ବାଇ ଷ୍ଟେପ୍ ପ୍ରୋସେସ୍ ଆପଣଙ୍କୁ ବତାମି। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ତାର୍ ଆଗରୁ ଯଦି ଆମର ଚ୍ୟାନେଲ୍କେ ଆପଣ ପହଲା ଆସିଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ତାକି ଏନ୍ତା ଭିଡ଼ିଓ ମାନେ ଆପଣ ଡେଲି ପାଇପାରବେ। ତ ଚାଲୁନ୍ ଦେଖମା କେନ୍ତା କରି ଆପଣ ସିନିୟର ସିଟିଜନ୍ କାର୍ଡ ବନେଇ ପାରବେ ଆପଣଙ୍କର ମୋବାଇଲରେ। ତ ଆପଣଙ୍କର ମୋବାଇଲରେ କିମ୍ବା କମ୍ପ୍ୟୁଟରରେ କେନ୍ସି ବି ବ୍ରାଉଜର ଓପନ୍ କରବେ, ଆଉ ଇନ ସର୍ଚ୍ଚ କରବେ ସିଟିଜେନ୍ ପୋର୍ଟାଲ ବୋଲିକରି। ତାରପରେ ଆମର ସାମନେ ଯେନ୍ ପହଲା ଲିଙ୍କ ଆଉଛେ, ହେନ ଆମେ କ୍ଲିକ୍ କରିଦେମା। ତାରପରେ ଆମର ସାମନେ ତାର ଅଫିସିଆଲ ୱେବସାଇଟ୍ ଖୁଲିଯିବା, ଇ ପ୍ରକାରେ ଆପଣ ଦେଖିପାରୁଥିବେ। ତାରପରେ ଯେନ୍ ଇନ ଲେଖା ହେଇଛେ ଦେଖୁନ୍, ନ୍ୟୁ ୟୁଜର ରେଜିଷ୍ଟର ବୋଲିକରି, ହେନ ଆମେ କ୍ଲିକ୍ କରିଦେମା। ତ ପହଲା ଆମକୁ ଇନ ରେଜିଷ୍ଟ୍ରେସନ କରବାର୍କେ ପଡ଼ବା। ତ ପହଲା ଇନ ଆମର ଫାର୍ଷ୍ଟ ନେମ୍ ଜାଗାରେ ଫାର୍ଷ୍ଟ ନେମ୍କେ ଲେଖିଦେମା। ଯଦି ମିଡିଲ୍ ନେମ୍ କେନ୍ସିଟା ଅଛେ ବେଲେ ଇନ ଦେଇଦେମା, ଯଦି ନାଇନ ବେଲେ ବ୍ଲାଙ୍କ ଛାଡ଼ିଦେବେ। ତାପରେ ଲାଷ୍ଟ ନେମ୍ ଜାଗାରେ ଲାଷ୍ଟ ନେମ୍କେ ଇନ ଲେଖିଦେମା। ତାପରେ ମୋବାଇଲ ନମ୍ବର ଜାଗାରେ ଆପଣଙ୍କର ମୋବାଇଲ ନମ୍ବର ଲେଖିଦେବେ। ତାପରେ ଇମେଲ୍ ଆଇଡି ଜାଗାରେ ଆପଣ ଇମେଲ୍ ଆଇଡି ଦେବେ ବେଲେ ବି ହେବା, ନି ଦେଲେ ବି ହେବା, ବ୍ଲାଙ୍କ ଛାଡ଼ିଦେଲେ ବି ଚଲବା। ତାରପରେ ଇନ ଆମେ ଜେଣ୍ଡର ଠାନେ ଜେଣ୍ଡରକେ ଇନ ସିଲେକ୍ଟ କର୍ମା, ମେଲ୍ ଫିମେଲ୍ ଯେନ୍ଟା ବି ହେ। ତାପରେ ଡେଟ୍ ଅଫ୍ ବାର୍ଥ ଜାଗାରେ ଆମେ ଇନ ଡେଟ୍ ଅଫ୍ ବାର୍ଥକେ ଇନ ଲେଖିଦେମା। ତାରପରେ ଆମକୁ ଇନ ଆମର ଲଗଇନ୍ ଆଇଡିଟେ ବନାବାର୍କେ ପଡ଼ବା। ଇନ ଦେଖୁନ୍, ଏକ୍ଜାମ୍ପଲ୍ଟେ ମୁଇଁ ଦେଖେଇ ଦେଇଛେଁ, ଯେନ୍ତା ନାଁ ଆଉ ନମ୍ବର ମିକ୍ସ ଥିବା ହେନ୍ତା ବି ଦେଇପାରବେ। ତ ଇନ ଆମେ ଗୁଟେ ଦେଇ ଦଉଛୁଁ। ତାପରେ ତଲେ ଆମକୁ ପାସୱାର୍ଡଟେ ବନାବାର୍କେ ପଡ଼ବା। ତ ଇନ password capital letter, small letter ଆଉ ସିମ୍ବଲ ମିଶିକରି ଥିବାର କଥା। ତ ଆପଣ ସେ ହିସାବେ ଇନ ପାସୱାର୍ଡଟେ ବନେଇ ପକାବେ, ଆମେ ଇନ ବନେଇ ଦଉଛୁଁ। ତାପରେ ଇନ ପାସୱାର୍ଡ ଦେଇ ସାରଲା ପରେ ତଲେ ଯେନ୍ ଲେଖା ହେଇଛେ ସବମିଟ୍ ବୋଲିକରି, ହେନ କ୍ଲିକ୍ କର୍ମା। ତାରପରେ ଇନ ଯେନ୍ ଆମେ ମୋବାଇଲ ନମ୍ବର ଦେଇଥିନା, ସେନ୍କେ ଗୁଟେ OTP ଯାଇଥିବା, ତ ସେ OTPକେ ଇନ ଦେଇଦେମା। OTP ଦେଇ ସାରଲା ପରେ ଇନ ସବମିଟ୍ ନ କ୍ଲିକ୍ କର୍ମା। ତ ଇନ ଆପଣ ଦେଖିପାରୁଥିବେ, ସକ୍ସେସଫୁଲି ଆମର ଇନ ୟୁଜର ନେମ୍ ଆର୍ ପାସୱାର୍ଡ କ୍ରିଏଟ୍ ହେଇଗଲା। ତାପରେ ଇନ ଓକେ ନ କ୍ଲିକ୍ କର୍ମା। ତ ଫେର୍ ଆମେ ହୋମ୍ ପେଜ୍ ନିକେ ପଲେଇ ଆସ୍ମା। ତାରପରେ ଇହାଦେ ଯେନ୍ ଆମେ ୟୁଜର ନେମ୍ ବନେଇଥିନା, ସେ ୟୁଜର ନେମ୍କେ ଇନ ଦେଇଦେମା। ତାପରେ ତଲେ ପାସୱାର୍ଡକେ ଦେଇଦେମା। ଆଉ ଇନ ଯେନ୍ କ୍ୟାପଚା କୋଡ୍ ଲେଖା ହେଇଛେ, ସେମ୍ ଇ କ୍ୟାପଚା କୋଡ୍କେ ଇନ ଦେଇଦେମା ଆଉ ଲଗଇନ୍ ନ କ୍ଲିକ୍ କର୍ମା। ତାରପରେ ଆମେ ଯେନ୍ ମୋବାଇଲକେ ରେଜିଷ୍ଟର କରିଥିନା, ଫେର୍ ଘେ OTP ଯିବା, ସେ OTPକେ ଇନ ଦେଇଦେମା ଆଉ ସବମିଟ୍ ନ କ୍ଲିକ୍ କର୍ମା। ତାରପରେ ଆମେ ଇନ ଲଗଇନ୍ ହେଇଗନା, ତ ଆମର ସାମନେ ଡ୍ୟାସବୋର୍ଡ ଖୁଲିଯିବା। ଆପଣ ଇନ ଦେଖିପାରୁଥିବେ, ଏତ୍କିଟା ଇନ ଅପସନ୍ ଅଛେ। ତ ଆମକୁ ଇନ ସିନିୟର ସିଟିଜେନ୍ କାର୍ଡ ବନାବାର ଅଛେ, ତ ଇନ ହିଁ ଗୁଟେ ଅପସନ୍ ଅଛେ, ଦେଖୁନ୍, ORTPSA Odisha ବୋଲି, ହେନ କ୍ଲିକ୍ କର୍ମା। ତାରପରେ ଆମର ସାମନେ ବହୁତ ପ୍ରକାର ଅପସନ୍ ଆସିଯିବା। ଇନ ଆପଣ ଦେଖିପାରୁଥିବେ, ଲେଖା ହେଇଛେ ସିନିୟର ସିଟିଜେନ୍। ହେନ ଆମେ କ୍ଲିକ୍ କର୍ମା କି ଫେର୍ ଘେ ଅପସନ୍ ଅଛେ, ଦେଖୁନ୍, ସିନିୟର ସିଟିଜେନ୍ ରେଜିଷ୍ଟ୍ରେସନ୍, ହେନ ଆମେ କ୍ଲିକ୍ କର୍ମା। ତ ରେଜିଷ୍ଟ୍ରେସନ୍ ଟାଇମ୍କେ ଯେନ୍ ଯେନ୍ ବି ଡିଟେଲ୍ସ ଆମେ ଦେଇଥିନା, ସବୁ ଇନ ଆସିଯିବା। ଆମର ନାଁ, ଗାଁ, ଡେଟ୍ ଅଫ୍ ବାର୍ଥ ଯେନ୍ ଯେନ୍ଟା ବି ଦେଇଥିନା, ମୋବାଇଲ ନମ୍ବର, ଇମେଲ୍ ଆଇଡି। ତ ଇ ସବୁ ଛାଡ଼ିକରି ବାକିଟା ଯେତିଟା ବ୍ଲାଙ୍କ ଅଛେ, ଆମେ ଇନ ଭର୍ମା। ତାରପରେ ଇନ ରିଲେସନ୍ ଟାଇପ୍ରେ ଆପଣ ଯଦି ବିବାହିତ ବେଲେ ଇନ ହଜବେଣ୍ଡ ନାଁ ବି ଦେଇପାରବେ, ଆଉ ଯଦି ଆପଣ ଇନ ବାପାର୍ ନାଁ ଦେବାର୍ ଲାଗି ଚାହୁଁଛନ୍ ବେଲେ ବାପାର୍ ନାଁ ବି ଦେଇପାରବେ। ତ ଇନ ଆମେ ଫାଦରକେ ସିଲେକ୍ଟ କରୁଛୁଁ। ତାପରେ ରିଲେଟିଭ୍ ନେମ୍ ଠାନେ ଆମେ ବାପାର୍ ନାଁକେ ଇନ ଲେଖିଦେମା। ତାରପରେ ଇନ ଅଛେ ଦେଖୁନ୍, ଆଇଡେଣ୍ଟିଫିକେସନ୍ ଟାଇପ୍, ID number. ଯଦି ଇନ ଆପଣ ଦେବାର୍ ଲାଗି ଚାହୁଁଛନ୍ ବେଲେ ଇନ ଆପଣ କ୍ଲିକ୍ କରି କରି ଆଧାର କାର୍ଡ ଦେଇପାରବେ, କିମ୍ବା ଇଟା ନି ଦେଲେ ବି ଚଲବା, ବ୍ଲାଙ୍କ ଛାଡ଼ିଦେଲେ ବି ଚଲବା। ତାପରେ ଇନ ଏମର୍ଜେନ୍ସି କଣ୍ଟାକ୍ଟ ପର୍ସନ୍ ନେମ୍ ଯେନ୍ ଅଛେ, ହେନ ଆମେ ଆମର୍ ପର୍ସନ୍ ନେମ୍ଟେ ଦେମା। ତାରପରେ ଇନ ଏମର୍ଜେନ୍ସି କଣ୍ଟାକ୍ଟ ପର୍ସନ୍ ନମ୍ବର ଜାଗାରେ ଆମେ ସେ ତାର୍ ମୋବାଇଲ ନମ୍ବର ଦେମା, ଯାହାକି ଆମେ ଇହାଦେ ଇନ ଚୁଜ୍ କରିଥିନା, ନା ଲେଖିଥିନା, ତ ଇନ ଦେଇଦେବେ। ତ ଇନ ଆମର୍ ଡେଟ୍ ଅଫ୍ ବାର୍ଥ ଇନ ଶୋ କରୁଛେ ଦେଖୁନ୍। ତ ଇନ ଆମକୁ ଆଘେ ଡେଟ୍ ଅଫ୍ ବାର୍ଥକେ ଇନ ସିଲେକ୍ଟ କରବାର୍କେ ପଡ଼ବା। ତ ଇନ କ୍ୟାଲେଣ୍ଡର ନ କ୍ଲିକ୍ କରବେ ଆଉ ଆପଣଙ୍କର ଡେଟ୍ ଅଫ୍ ବାର୍ଥକେ ଇନ ସିଲେକ୍ଟ କରିଦେବେ। ଡେଟ୍ ଅଫ୍ ବାର୍ଥ ସିଲେକ୍ଟ କରି ସାରଲା ପରେ ଇନ ଆମର୍ ବାକି ସବୁ ଡିଟେଲ୍ସ ଆସିଯିବା। ଇୟର୍ ଅଫ୍ ବାର୍ଥ, ଏଜ୍ କେତେ ହେଲାନ, ମାସ୍ କେତେ ହେଲାନ, ସବୁ ଇନ ଆସିଯିବା ଅଟୋମେଟିକ୍, ଆପଣଙ୍କୁ କିଛି କରବାର୍ ନି ପଡ଼େ। ତାରପରେ ଆମକୁ ଇନ କିଛି ଡକୁମେଣ୍ଟ ଅପଲୋଡ଼ କରବାର୍କେ ପଡ଼ବା। ତ ଇନ ଆମେ ଆମର୍ ଡକୁମେଣ୍ଟ ଅପଲୋଡ଼ କର୍ମା। ତ ଇନ ଆମେ ଅପଲୋଡ଼ ଆଡ୍ରେସ୍ ପ୍ରୁଫ୍ ଜାଗାରେ ଆମର୍ ଆଧାର କାର୍ଡକେ ଇନ ଅପଲୋଡ଼ କରିପାରମା। ତ ଇନ ଚୁଜ୍ ଫାଇଲ୍ ନ କ୍ଲିକ୍ କର୍ମା ଆଉ ଆମର୍ ଆଧାର କାର୍ଡକେ ଇନ ଅପଲୋଡ଼ କରିଦେମା। ତାପରେ ଅପଲୋଡ଼ ଆଇଡେଣ୍ଟିଟି ପ୍ରୁଫ୍ ଯେନ୍ ଅଛେ, ହେନ ବି ଆମେ ଆମର୍ ଆଧାର କାର୍ଡକେ ଦେଇପାରମା। ତ ଇନ ଆମେ ଆମର୍ ଆଧାର କାର୍ଡକେ ଇନ ଚୁଜ୍ କରିଦଉଛୁଁ। ତାପରେ ଇନ ଆମକୁ ଆମର୍ ପାସପୋର୍ଟ ଫଟୋଟେ ଅପଲୋଡ଼ କରବାର୍କେ ପଡ଼ବା। ତ ଇନ ଅପଲୋଡ଼ ଫଟୋଗ୍ରାଫ ଯେନ୍ ଲେଖା ହେଇଛେ, ଚୁଜ୍ ଫାଇଲ୍ ନ କ୍ଲିକ୍ କର୍ମା ଆଉ ପାସପୋର୍ଟ ଫଟୋଟେ ଇନ ଅପଲୋଡ଼ କରିଦେମା। ତାରପରେ ଇନ ସବୁ ଡକୁମେଣ୍ଟ ଅପଲୋଡ଼ କରି ସାରଲା ପରେ ଉପରେ ଯେନ୍ ଆଡ୍ରେସ୍ ଅଛେ, ହେନ ଆଡ୍ରେସ୍ ଠାନେ କ୍ଲିକ୍ କର୍ମା। ତାରପରେ ଆମକୁ ଇନ ଆମର୍ ପ୍ରେଜେଣ୍ଟ ଆଡ୍ରେସ୍ ଆଉ ପରମାନେଣ୍ଟ ଆଡ୍ରେସ୍ ଫିଲ୍ଅପ୍ କରବାର୍କେ ପଡ଼ବା। ତ ଇନ ଆମର୍ ହାଉସ୍ ନମ୍ବର ଦେଇଦେମା, ତାପରେ ଷ୍ଟ୍ରିଟ୍ ନେମ୍ କାଣା ଯେ ଦେଇଦେମା, ଗାଁ ନାଁ ଦେଇଦେମା, କଲୋନୀ, ଲୋକାଲିଟି, ଏରିଆ ଜାଗାରେ ଆମର୍ ଆପଣଙ୍କର ଏରିଆର ନାଁ ଲେଖିଦେବେ। ତାପରେ ଭିଲେଜ୍ ଜାଗାରେ ଭିଲେଜ୍‌ର ନାଁ ଲେଖିଦେବେ। ତହସିଲ ଜାଗାରେ ଆପଣଙ୍କର ତହସିଲର ନାଁ ଲେଖିଦେବେ। ତାରପରେ ଇନ country India, state Odisha automatic select ଥିବା। ଇନ ଡିଷ୍ଟ୍ରିକ୍ଟକେ ଆମେ ଇନ ସିଲେକ୍ଟ କର୍ମା। ତାପରେ ପୋଲିସ୍ ଷ୍ଟେସନ୍‌କେ ସିଲେକ୍ଟ କର୍ମା। ତାପରେ ଇନ ପିନ୍ କୋଡ଼୍‌କେ ଲେଖିଦେମା। ତାପରେ ଡ୍ୟୁରେସନ୍ ଅଫ୍ ଷ୍ଟେ, କେତେ ବରଷ କେତେ ମାସ ହେଲାନ ଆପଣ ସେନ ରହୁଛନ୍, ସେଟାକେ ଇନ ସିଲେକ୍ଟ ଲେଖ୍‌ବେ। ତାପରେ ଇନ ସେମ୍ ଏଜ୍ ପରମାନେଣ୍ଟ ଆଡ୍ରେସ୍ ଯେନ୍ ଅଛେ, ହେନ ଯଦି ୟେସ୍ କରିଦେମା ବୋଲେ ଆମେ ଦୁହି ଆଡ୍ରେସ୍ ଯଦି ସମାନ ହେ ବୋଲେ ଇନ ତଲେ କପି ହେଇଯିବା, ଆମକୁ ଆର୍ ଡବଲ୍ ଲେଖବାର୍ ନି ପଡ଼େ। ତ ଆପଣଙ୍କଟା ଯଦି ଅଲଗା ହେ ବୋଲେ ଇନ ତଲେ ଫିର୍ ଆପଣ ଲେଖିଦେବେ। ତାରପରେ ଇନ ଆଡ୍ରେସ୍ ଡିଟେଲ୍ସ ଦେଇ ସାରିଲା ପରେ ଆଡ୍ରେସ୍‌ର ଲାଗି ଯେନ୍ ସେଲ୍ଫ ଡିକ୍ଲାରେସନ୍ ଲେଖା ହେଇଛେ, ହେନ କ୍ଲିକ୍ କର୍ମା। ତ ଇନ ଆମକୁ ପଚରଉଛେ, ଯଦି ଆପଣଙ୍କର କିଛି କ୍ରିମିନାଲ୍ ରେକର୍ଡ ଅଛେ ବେଲେ ଇନ ୟେସ୍ କରବେ, ନାହେଲେ ନୋ କରବେ। ତ ଆପଣ ଇନ ନୋ ହିଁ କରବେ। ତାପରେ ତ ଇନ ଯେନ୍ ବକ୍ସ ଅଛେ, "All the information provide in the form is true" ବୋଲିକରି ହେ ବକ୍ସ ନ ଟିକ୍ କରିଦେମା। ତାରପରେ ଇନ ସବମିଟ୍ ନ କ୍ଲିକ୍ କର୍ମା। ତାରପରେ ଇନ ଆମର ରିସିପ୍ଟଟା ଇନ ଡାଉନଲୋଡ୍ ହେଇଯିବା। ତ ଇ ହିସାବେ ଆପଣ ସିନିୟର ସିଟିଜେନ୍ ଲାଗି ରେଜିଷ୍ଟ୍ରେସନରେ ଅନଲାଇନ୍ କରିପାରବେ ଘରେ ବସିକରି ନିଜେ ମୋବାଇଲରେ। ତ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରିକରି ଜରୁର ବତାବେ, ଆଉ ଆମର ଚ୍ୟାନେଲ୍ ଯଦି ପହଲା ଆସିଛନ୍ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ତାକି ଏନ୍ତା ଇନଫରମେସନ୍ ଭିଡ଼ିଓ ମାନେ ଆପଣ ଡେଲି ପାଇପାରବେ।